Hello everyone, welcome to my mini vlog video. So guys, ଆଜିକା ଆମର ଅଛେ ପଲିଟିକାଲ ସାଇନ୍ସ ଏକ୍ଜାମ। ଆମେ କଲେଜ ବାହାରିଥିସୁଁ, ବାକି ବବା ବି ତାଙ୍କର କାମ ବାହାରିଥିସନ୍। ସକାଲୁ କିଛି ନାସ୍ତା କରମୁ କହିଲୁ ଯେ ଦୁକାନ ଖୋଲା ନି। ରାତି ଆମର ଦି ବର୍ଷା ହେଲା ଯେ ରାସ୍ତା ବି କାଦୁଅ ହେଇଯାଇଛେ। ବର୍ଷା ହେଲା କହିକରି ତ ରାତି ଜାନି ନି ପାରଲୁ। ଫାଇନାଲି ଫିଲହାଲ ଏଖେନ୍ ଆମେ ପହଞ୍ଚି ଗଲୁ ଆମର କଲେଜ। ଆମେ ନି ପହଞ୍ଚିଥିସୁଁ, ଆଉ ସଭେ ପହଞ୍ଚି ଯାଇଥିସନ୍ ଆଉ ବସି ଦେଇଥିସନ୍। ଏଟା ବି କ୍ଲାସ ନେ ନି, ବାହାରେ। ଟାଇମ ନି ହେଇଥିଲା ନ ବେଲେ ମୁଇଁ ବି ଟିକେ ବସି ଦେସି କହିଲି। ଯେନ୍ତା ଏକ୍ଜାମ ଟାଇମ ହେଇଯାଇସି କି ସଭେ ବସି ପକାସନ୍, ମୁଇଁ ବି ଆସିକରି ରୁମ ନେ ବସି ପକାସି। ଏକ୍ଜାମ ସରି ଯାଇସି, ତାପରେ ଆମେ ବାହାରି ଯାଇସୁ ଆଉ ଅଲଗା ରୁମ ନେ ଟିକେ ବସି ଦେସୁ। ଏକ୍ଜାମ ଲେଖି ବସବ, ତାପରେ 45 ମିନିଟ କେନ୍ତା ପଲେଇ ଯାଇସି ଜାନି ବି ନି ପାରୁ। ଆଜିକା ପଲିଟିକାଲ ସାଇନ୍ସ ଖାଲି ହେଲା। ବାହାରେ ସାଙ୍ଗମାନେ ବସିଥିଲେ ଯେ ଏକ୍ଜାମ କେନ୍ତା ଲେଖଲ କହିକରି ପେପର ଚେକ୍ କରୁଛନ୍। ସକାଲୁ କିଛି ନି ଖାଇକରି ଏକ୍ଜାମ ଲେଖି ଆଇଥିଲୁ। ଭୋକ ଲାଗୁଥିବା, ରାସ୍ତାରେ ଗଲା ବେଲେ ଦୁକାନ ଦେଖିଦେବ ହେଲେ ଖାଇବାର ଲାଗି କିଏ ଛାଡ଼ବା? ତ ଆମେ ବି ନି ଛାଡୁ ଖାଇବାର ଲାଗି। ମୁଇଁ ଏକଲା ନି ନ, ଆମେ ତିନିଟା ଅଛୁ। ମର୍ଚି ବି ଯେନ୍ତା ଦେଇ ଦେଇଥିଲେ ଯେ କାଣା ଖାଇ ପାରବ। ଯେନ୍ତା ଘର ପହଞ୍ଚି ଯେସି କି ପହେଲା ମୁଇଁ ତ ଡିସ୍କି ଗିରା ଦେଖସି, ଭାତ ଅଛେ କି ନି ଯେ। ଭାତ ନି ଥାଇ ବେଲେ ଧୁଇ ଧୁଆ କରି ଅଧନ ଦେଇ ଦେସି। ଅଧନ ଦେଇ ସାରଲା ପରେ ଘରେ ଶୁଇ ଦେସି। ମୋର୍ ଉଠବାର କେ କିଏ ଭାତ ରାନ୍ଧି ରୁନ୍ଧା କରି ସାରି ଦେଇଥିସନ୍, ତ ଉଠସି ଆଉ ଗରମ ଗରମ ଖାଇ ଦେସି। ଇ ମିନି ଭ୍ଲଗ ଟା କେନ୍ତା ଲାଗଲା କମେଣ୍ଟ କରବ ଆଉ ଲାଇକ୍ କରବାର ଲାଗି ନି ଭୁଲବ।